କେନ୍ ଆଡ଼େ ଯାଇଥିଲ? ହାଁ? ଏ ପ୍ରଭୁ, ଆରେ ଭାଇ, କାଣା ହାଲଚାଲ? ଆମ ଆଡ଼େ ତ ବଦୋ ବଦି କଦୋ କଦି। କାଣା? ବଦୋ ବଦି କଦୋ କଦି। ଏ ପ୍ରଭୁ। କେ ମାମୁ? ହଁ। ବଦୋ ବଦି। ହାଁ? ବଦୋ ବଦି, କଦି କଦି। ଏ ବାଲେ। ହଁ ଭାଇ, କାଣା କରୁଛ? ବସିଛେଁ। ଇ ଲାଇଟ୍ ଲାଇଟ୍ ଦିଅ। ବଦୋ ବଦି, ବଦୋ ବଦି, ବଦୋ ବଦି, ବଦୋ। କାଣା, କାଣା, କାଣା? ବଦୋ ବଦି। ଏ ବଦି ପାରି ହେଲା ରେ ବୁଆ। ଯାକେ ଭେଟଲେ କହୁଛେ ସେ ବଦୋ ବଦି, ଯେନ ଗଲେ ସେ କହୁଛେ ବଦୋ ବଦି। କାଣା ଏ ବଦୋ ବଦି, ବଦୋ ବଦି, ବଦୋ ବଦି, କାଣା ଏ ୟାରେ ବଦୋ ବଦି? ଇ କଥାଟା ବହୁତ ବର୍ଷର ତଲର କଥା। ପୃଥିବୀରେ ହେନ୍ତା ଗୁଟେ ଭଏସ୍‌ର ଜନମ ହେଲା, ଯେନ୍ ଭଏସ୍‌କେ ଲୋକମାନେ ଶୁନଲେ ବି ଡରି ଯାଏସନ୍, ଆଉ ଥରଥରି ବି ଯାଏସନ୍। ଅଧେ ଅଧେ ବୁଢ଼ା ବୁଢ଼ୀମାନେ ତ ପୁରା ପାଗଲ ବି ହେଇଯାଏସନ୍। ଆଉ ପଶୁ ପକ୍ଷୀମାନଙ୍କର କଥା ତ ଛାଡ଼ ରେ ଭାଇ, ସେମାନେ ଛନେ ଛନେ ଲାଗି ଭାବସନ୍ କି ଆମେ ଇ ଦୁନିଆରେ କେଁ ଆସ୍‌ଲୁ ବୋଲିକିନା। ଆଉ ସେ ଭଏସ୍‌ର ନାଁ ହେଲା ବଦୋ ବଦି, ବଦୋ ବଦି, ବଦୋ ବଦି। Hey friends, welcome back to my new video, ମାନେ ନ୍ୟୁ ରୋଷ୍ଟ ଭିଡ଼ିଓ। ତ ମାର୍କେଟରେ ଗୁଟେ ନୂଆ କରୋନା ଭାଇରସଟେ ଆଇଛେ, ଯେନ୍ଟା କି ବଦୋ ବଦି। ଗୁଟେ ଜମାନା ଥିଲା କି ଲୋକମାନେ କହୁଥିଲେ ଚାହତ ଫତେ ଅଲି ଖାନକେ କି କାଣା ସିଙ୍ଗର ଗୁଟେ, ଯେନ୍ ସଙ୍ଗ ମାନେ କହୁଛେ, କୋଇଲି ମାନେ ବି ଫେଲ୍ ମାରିଯିବେ। କୋଇଲି ମାନେ ଛନେକ ଲାଗି ଭାବୁଥିଲେ କି ଆମକେ କେନ୍ କାଟବା ଲୋକ ଗୁଟେ ଆସିଗଲା ନା ବୋଲିକିନା। ଲେକିନ୍ ଚାହତ ଫତେ ଅଲି ଖାନ ନେ ଗୁଟେ 2024ରେ ଗୁଟେ ବହୁତ ହି ପପୁଲାର, ଗୁଟେ ବହୁତ ହି ଖତରନାକ ସଙ୍ଗ ଗୁଟେ ଗଇଛନ୍, ଯେନ୍ଟା କି ହୋଏ ହୋଏ, ହାୟ ହାୟ, ହୋଏ ହୋଏ, ବଦୋ ବଦି, ବଦୋ ବଦି, ବଦୋ ବଦି। ଇ ଲୋକ୍ ନିକେ ତାକର୍ ଇନଷ୍ଟାଗ୍ରାମ ବାୟୋରେ ଲେଖିଛନ୍ କି singer, musician, songwriter, actor, director। ବହୁତ ହି ମଲ୍ଟି ଟ୍ୟାଲେଣ୍ଟେଡ୍ ଲୋକ୍ ରେ ଭାଇ। କେଁ ଯେ ବଲ, ଟ୍ୟାଲେଣ୍ଟ ଆଉ ନି ଥିବା କେଁ, ଏତେ ସବୁ କ୍ୟାରେକ୍ଟରକେ ଗୁଟେ ସନେ ବେକାର କରବା ଲାଗି? That's the wrong number. ଅଖେ ଲଡ଼ି ବଦୋ ବଦି, ମୌକା ମିଲେ କଦି କଦି। ସଙ୍ଗ ଗୁଟେ ଏତେ ଆଟ୍ରାକ୍ଟିଭ ହେଇଗଲାନ ଯେ ଭାଇ, ଫିଜିକ୍ସ ବାଲା ସାର୍ ବି ପିଲାମାନକେ ପଚାରୁଛନ୍, क्यों नहीं हो रही पढ़ाई? ପିଲାମାନେ କହୁଛନ୍, ବଦୋ ବଦି, ବଦୋ ବଦି, ବଦୋ ବଦି। ଅଖେ ଲଡ଼ି ବଦୋ ବଦି। ଇ ଲୋକ୍ ନିକେ ସଙ୍ଗ ଲେଖଲା ବେଲେ ମୋକେ ଯାହା ଲାଗୁଛେ, ଭାଟିରେ ଗୁଟେ ଦେଶୀ ମଦ ଭାଟିରେ ଯାଇକିନା କି ପ୍ରଜାପତି ନେଲେ ଘୋଡ଼ା ଘୋଡ଼ି ଦୁଇଟା ମାରିଥିବା, ତାର୍ ଲାଗି ତ ଏତ୍କି ଗୁଟେ ବେଷ୍ଟ, ଗୁଟେ ପପୁଲାର ସଙ୍ଗ ଗୁଟେ ଲେଖି ପାରିଛେ। କାଁ ବୋଲଛ ତମମାନେ? ସଙ୍ଗ ତ ଛାଡ଼ ରେ ଭାଇ, ତାର୍ ଲିରିକ୍ସ ନିକେ ଏଡ଼େ ବଡ଼ ଗୁଟେ ଗଧ, ଏଡ଼େ ବଡ଼ ଗୁଟେ ଆଲସି ଲୋକ୍, ଏଡ଼େ ବଡ଼ ଗୁଟେ କଦରିଆ ଇତାରରୁ ମୁଇଁ କେବେ ଦେଖିନିଥି। କାଁ ଯେ ବଲ ମୋକେ? ପଞ୍ଜାବୀ ସଙ୍ଗର ଲିରିକ୍ସକେ କପି କରି ପକେଇଛେ ଆମର ବାବୁ। ବଦୋ ବଦି, କଦୋ କଦି, ନୈନା ଲଗେ ଚଦୋ ଚଦି, କେଁ କେଟା ମାନେ ନି ବୋଲଛି କେଁ? ହେଟା ପଞ୍ଜାବୀ ସଙ୍ଗର କପି କରିକିନା ବାବୁଟା ଅପଲୋଡ କରିଦେଇଛେ। अरे बाबा! कौन हैं ये लोग? कहां से आते हैं ये? ହାୟ ହାୟ, ହୋଏ ହୋଏ, ହାୟ ହାୟ, ହୋଏ ହୋଏ, ହୋଏ ହୋଏ। ଇ ବୁଢ଼ା ଘୋଡ଼ା ଛାପର କଥା ଛାଡ଼, ତାର୍ ସଙ୍ଗେ ଯେନ୍ ଗୁଟେ ଅଛେ, ଗୁଟେ ସନି ଲିଓନି, ଯେ ନି ଦିଶୁଛେ କେଁ, ହେତାକେ ମୋକେ ଯାହା ଲାଗୁଛେ 150 ଟଙ୍କା ନେଲେ 300 ଟଙ୍କାରେ ଡାକିଥିବେ। 150 रुपया देगा। ତାର୍ ଲାଗି ତୁଇ ତାର୍ ଲାଗି ପଲେଇ ଆଇଛେ। ଗୁଟେ ମ୍ୟୁଜିକ୍ ଭିଡ଼ିଓ ଚାଲ୍ ବନାମୁ ବୋଲିକିନା ତାକେ ଟର୍ଚର କରୁଛେ ହେ ବୁଢ଼ା ବି। ହେଟା ବି ତାର୍ ବାପା, ତାର୍ ବାପା ନାଇଁ ସେ, ତାର୍ ବାପାର୍ ବାପା ବାପା, ତାର୍ ବାପାର୍ ବୟସର ହେତାର୍ ସଙ୍ଗେ ମ୍ୟୁଜିକ୍ ଭିଡ଼ିଓ ବନଉଛେ। ହେଟା ବି କେଁ ସଙ୍ଗ? ବଦୋ ବଦି, ବଦୋ ବଦି, ବଦୋ। हे प्रभु, हे प्रभु, हे हरि राम कृष्ण जगन्नाथ प्रेमानंदे, ये क्या हुआ? କେତେ ସୁନ୍ଦରୀ ଦିଶୁଛୁ ତୁଇ, ହିରୋଇନ ଭଲିଆ ଦିଶୁଛୁ। ସେ ଘୋଡ଼ା ଛାପ ସନେ ତୁଇ କେହେଁଚେ ଯାଉଛୁ ତୁଇ ମ୍ୟୁଜିକ୍ ଭିଡ଼ିଓ ବନେଇ ବୋଲଛୁ? ମୁଇଁ ତ ଗମି ନି ପାରେ ତୋର୍ କଥା। କେତେ ସୁନ୍ଦରା ଦିଶୁଛୁ। ସେ ଆମର୍ ଭାଇ ସନେ ହେଲେ ପଲେଇ ପୁଲା, ମୋର୍ ଅଜିତ ମାମୁ ସନେ ହେଲେ ପଲେଇ ପୁଲା, କାମ ଦେବା। ହେତାର୍ ସନେ ମ୍ୟୁଜିକ୍ ଭିଡ଼ିଓ ବନଉଛେ। ତୋର୍ ବାପାର୍ ବାପାର୍ ବାପାର୍, ହେତାର୍ ବି ସେ ନୀଲସଟା ହେ। ଘୋଡ଼ା ମାରୁ, ଘୋଡ଼ା ମାରୁ ଏ ବୁଆ ହେ। ହେତାର୍ ସନେ କେଁ ତୁଇ ଭିଡ଼ିଓ ବନଉଛୁ, ମୁଇଁ ଗମି ନି ପାରବାର୍ ତୋକେ। ये सब क्या देखना पड़ रहा है? अच्छा है मैं अंधा हूँ। ତାର୍ ବ୍ୟାକଗ୍ରାଉଣ୍ଡ ଦେଖୁଛ ତ, ଗ୍ରୀନ୍, ମୋକେ ଯାହା ଲାଗୁଛେ, ଇ ଗ୍ରୀନ୍ ବ୍ୟାକଗ୍ରାଉଣ୍ଡରେ ସୁଟ୍ କରି ପକେଇଛେ ପହେଲା ଭିଡ଼ିଓ। ଆରେ, ଇ ଆମର୍ ରିମୁଭ୍ ବ୍ୟାକଗ୍ରାଉଣ୍ଡରେ ଯାଇକିନା ଗୁଗୁଲରେ ତାର ପଛାଡ଼ର ବ୍ୟାକଗ୍ରାଉଣ୍ଡକେ ପୁରା ଚେଞ୍ଜ କରିକିନା ଗୋଟେ ପୃଥିବୀ, ପୃଥିବୀ ତ ଛାଡ଼, ସ୍କାଏ ବେଲେ ଗୋଟେ ବାଦଲରେ ଯାଇକିନା, ଉପରେ ଯାଇକିନା ସେ ହେତା ଶୁନେ, 150 ବାଲି ଶୁନେ, ହଁ, ବଦୋବଦି, ବଦୋବଦି କରୁଛି। ବୁଢ଼ା ବୋଉ ମାନେ କେଁ ଯେତେ ମେହନତ କରିଥିବେ, ଯେନ୍ଟା କି 10-20 ବରଷ ଲାଗିଥିବା ମେହନତ କରିଥିବେ ବୋ ଏଇ ଗୀତ୍କେ ଆନବା ଲାଗି। ଏତେ ଗୋଟେ ଭଲ୍ ଲାଗୁଛି, ଏତେ ଖତରନାକ ମ୍ୟୁଜିକ୍ ଭିଡ଼ିଓ। ଲାଇଫରେ ଏନ୍ତା କୌଣସି ଗୋଟେ ଯେନ୍ଟା କି ସିଙ୍ଗର ନାଇଁ ବନେଇଥିବେ ଏନ୍ତା ସଙ୍ଗ୍, ଯେନ୍ଟା କି ବଦୋବଦି। ଆଉ ଯାର୍ ଘରେ ବି ବଦୋବଦି, ପୁରା ରେକର୍ଡ ସଙ୍ଗ୍ ୟା। ଇଟାକେ ନାଇଁ କେଁ ଆମର୍ ପିଏମ ଲୋକ ଇଟାକେ ଗୋଟେ ପ୍ରାଇଜ୍ ଫ୍ରାଇଜ୍ ମାଗବାର କଥା ବୋଲଛେ, ଇଟାକେ ଦେବାର କଥା, ଆୱାର୍ଡ ଫାୱାର୍ଡ ଗୋଟେ ଦେବାର କଥା ଇଟାକେ। ଇଲେକ୍ସନ୍ ଚାଲିଛେ, ହେଥିର୍ ଲାଗି ମୋକେ ଯାହା ଲାଗୁଛେ ନାଇଁ ଦଉଥିବେ, ଲେକିନ୍ ଇଲେକ୍ସନ୍ ତ ସରଲା ନାଇଁ ଏବେ, ଏବେ ଦେବାର କଥା ଇଟାକେ। ଗୋଟେ ଭୟଙ୍କର ୟାର, ଗୋଟେ ମ୍ୟାନ୍ ଅଫ୍ the match ଇଟାକେ ମିଲବାର କଥା, ଯେନ୍ଟା କି ସଙ୍ଗ୍ ବଦୋବଦି। ହୋଏ ହୋଏ, ହାୟ ହାୟ, ହୋଏ ହୋଏ, ବଦୋବଦି, ବଦୋବଦି। ମୋକେ ଯାହା ଲାଗୁଛେ, ଇ ବୁଢ଼ା ନାଇଁ କେଁ, ହେଟାକେ 100 ନାଇଁ ହେଲେ 200 ଟଙ୍କାରେ ଆନିଥିବା, ମୋକେ ଯାହା ଲାଗୁଛେ। ବୋଲେ ଯଦି 10-20 ହଜାର ଆନିଥିତା ବୋଲେ ତ ଗୋଟେ ଖତରନାକ ଗୋଟେ ମ୍ୟୁଜିକ୍ ଭିଡ଼ିଓ ହେଇଥିତା। ମୋକେ ଯାହା ଲାଗୁଛେ, ଇଟା 150 ଟଙ୍କିଆ ମ୍ୟୁଜିକ୍ ଭିଡ଼ିଓ ଏ ବୋଧେ। ମୁଇଁ ନି କେଁ, କେନ୍ ଜନମରେ କେଁ ପୁଣ୍ୟ କାମ ଗୋଟେ କରିଛି, ମୋକେ ଆମର୍ ଚାହତ ଫତେ ଅଲି ଖାନର ସଙ୍ଗ୍ ମାନେ ଶୁନବାକେ ମିଲୁଛେ। ବହୁତ ହି ଭୟାନକ ସଙ୍ଗ୍। ଏନ୍ତା ସଙ୍ଗ୍ ମୋର୍ ଲାଇଫରେ କେବେ ନି ଭୁଲେ, ଯେନ୍ଟା କି ବଦୋବଦି, ବଦୋବଦି, ବଦୋବଦି। ଇଟା ତ ଛାଡ଼, ବଦୋବଦି ଛାଡ଼, ଆଉ ଗୋଟେ ସଙ୍ଗ୍ ଅଛେ, ଯେନ୍ଟା କି ଭୟଙ୍କର ସଙ୍ଗ୍, ତାକରଟା ଏକା, ବୁଢ଼ା ବୋବାଟା ଏକା, 60 ବର୍ଷାଟା ଏକା, ଘୋଡ଼ା ଛାପରଟା ଏକା। ଏଟା ଜାନିଛ? ଲୋଟା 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 ଲୋଟା, ତୁଝେ ଦୁଙ୍ଗା ଲୋଟା, ମେଁ ଲୁଙ୍ଗା ଲୋଟା। ଭିଡ଼ିଓ କ୍ଲିପ୍ ଦେଖ। ଲୋଟା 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 ବମ୍ ବମ୍ ବମ୍, ଲୋଟା ଲୋଟା ବମ୍ ବମ୍ ବମ୍। ଭେଇ, ମତେ ଯାହା ଲାଗୁଛେ, ଭଗବାନ ଇଟାକେ ଯେନ୍ତା ଗୋଟେ ମଲ୍ଟି ଟ୍ୟାଲେଣ୍ଟେଡ୍ ଲୋକ୍ ଗୋଟେ ବନେଇଛନ୍, ଗୋଟେ ବଦୋବଦି ଆଉ ଗୋଟେ ଲୋଟା ଲୋଟା, ବୋଲେ କାଣା ସଙ୍ଗ୍ ମାନେ ବନଉଛେ ରେ ଭାଇ, ବିଶ୍ୱାସ କର, ଇଟାକେ ତ ମୁଇଁ ତୋକେ ନିଶ୍ଚୟ ଭେଟବି, ଆଉ ତୋକେ ଗୋଟେ ଘୋଡ଼ା ଛାପ, ଜରି, ପ୍ରଜାପତି ଛାପ, ଏରୋପ୍ଲେନ୍ ଛାପ ଧରିକିନା ତୋକେ ମାଲା ଉଲାବି। ତମେ କେନ ଅଛ? ହେ ପ୍ରଭୁ, ହେ ସ୍ୱୟଂ ଅବତାର, ହେ ଚାହତ ଫତେ ଅଲି ଖାନ, କୁଆଡ଼େ ଅଛ ତମେ? ଲୋଟା ଲୋଟା ବମ୍ ବମ୍, ହେ ଲୋଟା ଲୋଟା ବମ୍ ବମ୍ ବମ୍। ବେଲେ ଆକ୍ଚୁଆଲି ବହୁତ ଲୋକର ଇଚ୍ଛା ଥିଲା କି ବଦୋବଦି ରୋଷ୍ଟ ଆସୁ ଆସୁ ବୋଲିକିନା। ମୁଇଁ ଷ୍ଟୋରି ବି ଡାଲିଥିଲି ଇନଷ୍ଟାରେ, ଲେକିନ୍ ବହୁତ ଲୋକ କହିଲେ କି ରୋଷ୍ଟ ହଉ। ତ ଟାଇମ୍ଟା ହେଇଛେ ରେ 12, ଆଉ ତମର ଭାଇ କାଲି ଅପଲୋଡ଼ ହେଇଯିବା 4 ବଜେ, ହେଲା, ଚିନ୍ତା କରବାର ନାଇଁ ନା। ଆଉ କେନ୍ତା ଲାଗଲା ଏ ରୋଷ୍ଟ ଭିଡ଼ିଓ, ସେଟା ବି କମେଣ୍ଟ କରିଦିଅ, ହେଲା। ନେକ୍ସଟ ପାର୍ଟ 2 ଆନମା କି ନେକ୍ସଟ ରୋଷ୍ଟ ଆନମା କି ରିଆକ୍ସନ୍ ଚ୍ୟାଲେଞ୍ଜିଂ କାଣା ଆନମା, ସେଟା ବି କମେଣ୍ଟ କରିଦିଅ, ହେଲା। ସୋ ଭିଡ଼ିଓ ଯଦି ତମକେ ଭଲ୍ ଲାଗିଛେ ବୋଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବା ଟୋଟାଲି ନାଇଁ ଭୁଲବ। ଆଉ ଭିଡ଼ିଓ ଯଦି ତମକେ ଭଲ୍ ଲାଗିଛେ ବୋଲେ ତମର ସାଙ୍ଗସାଥି, ତମର ଭାଇ ବହେନ୍, ଯେତେ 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 ଜାଣା ଲୋକମାନେ ବି ଅଛନ୍, ସବକେ ସବକେ ସେୟାର କରିଦିଅ। ଆଉ ଇନଷ୍ଟାଗ୍ରାମରେ ମତେ ଫଲୋ କରି ପକାହ। ତ ଜୟ ଶ୍ରୀ ରାମ, दुआ में याद रखना, ନେକ୍ସଟ ଭିଡ଼ିଓରେ ମିଲମା। ତ ଜୟ ଶ୍ରୀ ରାମ। ଟାଟା, ଗୁଡ୍ ନାଇଟ୍, ହେଲା। ଶୁଅ ରେ ଭାଇ, ଆରାମ ସେ ଶୁଅ। ପୁରା ଗରମ ଯେନ୍ ବତରେଇ ଦଉଛେ, ଘରୁନ୍ କେନ୍ ଆଡ଼େ ଯା ଜୁ ନି କର, ଖରା ଦଉଛେ, ପାଣି ପୁଣା ଟିକେ ଭଲସେ ପିଅ, ହେଲା।